ହେଟା? ନି, କିଛି ନି ଶୁନ। ମୁଇଁ ଆଜକେ ଯାଇଥିଲି ସକାଲେ। ହଁ। ବେଲେ ମୋର୍ ଭଞ୍ଜା ସାଙ୍ଗେ ଟିକେ ବୁଲନୁ ତ, ବେଲେ କହି ଦଉଛେଁ ଯେ ଭଞ୍ଜା କେତେବେଲେ ଆଇବେ ଯେ, ତ ଭାଗମୁ କହୁଛେଁ, ନି ରାଗ। ଭଲ୍ ହେଇଯିବେ, ଭଲ୍ ହେଇଯିବେ। ତୁମର ଦାଦା ଭଲ୍ ହେଇଯିବେ। ଦେଖୁଛେଁ କେତେ ଜଲଦି ମୋର୍ ଦାଦା ଭଲ୍ ଅଛେ ଟା। ଚିନ୍ତା ନି କର। ଏ ନଟ। ହଁ, କହ। ମୁଇଁ କିଛି ନି ଜାନି ରେ ଭାଇ। ହଁ, ହେଥିର୍ ଲାଗି ଏ ମୂଷା ପଲା ସାପ ଆସଲାନ କହୁଥିଲୁ ନା? ମୂଷା ଥିଲା ରେ ଭାଇ। ନନି, ତୁଇ କେନ୍ଥି ଭାଗଲୁ? ଇଦିଆ। ତୁଇ ବି ଇଦିଆ। ଇଟା ଖାଡ଼ା ହେଇଥା। ହଁ, ହେଇଛେ। ଇଟା କିଏ? ନି ଚିହ୍ନି। ନି ଚିହ୍ନି। ଆରେ କେନ୍ତା କଥା କହେସ ଗୋ ମାଇ? ମୁଇଁ ତୁମର ଭଞ୍ଜା ବଛନା ଛୁଆ।